ଦେଖ ଏଟା, କେବେ ଏ ପଡ଼ି ନି ଜାନି ବାବୁ, ଚାଲ ହାଡ଼େ ଯିମା ଆମେ। ହେଲମେଟରେ ଏଖା ନି ଆସବ କହିଦେଉଛେଁ, ବାଇକ୍ ଯଦି ଆସଛ ବୋଇଲେ କିନି ବିଲ, ସେ ତରା ଏଟା ଘରଟେ ଅଛେ, ଦେଖ ଏଟା। ହେଟା ଦେଖ, ଘର ଦୁଇଟା ଦିଶୁଛେ ଖାଲି। तो पेश है आपके सामने ଇଣ୍ଡିଆର ନମ୍ବର 1 ମାନେ ବିଗେଷ୍ଟ ଡ୍ୟାମ୍, ଯେନ୍ଟା କି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ତାରିଣୀ, ଜୟ ମା ସମଲେଇ and most welcome to my new vlog, another vlog. ତ ଆଜ୍ଞା ମାନେ, ଯେନ୍ତା କି ଜାଣିଛ, ମୁଇଁ ଅଛେ ଏଇଟା ସମ୍ବଲପୁରେ। ଆଉ ଫିଲହାଲ ମତେ ଭଞ୍ଜା କିନି ସକାଳୁ ନ ଉଠେଇ ଦେଲେ ନ ଜାଣିଛ କିନି, ଏଇଟା ମାନେ ବ୍ରଶ କରି ଆସିଛନ୍, ଦେଖୁଛ କିନି, ତାମାନେ କରୁଛନ୍ ବୋଲେ ତ ମୁଇଁ ଭ୍ଲଗ ସୁଟ୍ କରବାର ଚକର ହେନ ଛାଣି ଦେଇଛେ, ମୋରଟା ରଖିଛି, ସୁଟ୍ କରୁଛେ ଏଇଟା। ବାକି ଗାଇସ୍, ମାନେ ଆଜିକା ଭିଡ଼ିଓ କଣ୍ଟିନ୍ୟୁ ଲାଗି ରହି ତ ଲାଷ୍ଟ ତକ୍, ମାନେ ଆଜିକା ବହୁତ ମାନେ ଖତରନାକ ଲୋକେସନ୍ ଗୁଟେ ଯିମା। ମୁଇଁ ସେଠାଙ୍କେ କିନି କେତେ 12-13 ବର୍ଷ ପରେ ଯାଉଛେ। ମାନେ ମୁଇଁ ଏଡ଼କିଟେ ଥିନି, ଛୋଟଟେ ଥିନି, ସେ ଟାଇମ୍ରେ ଯାଇଥିନି ମୁଇଁ ସେ ଟାଇମ୍କେ। ମାନେ ମତେ ଯେତେବେଲେ ନିମୋନିଆ ହେଇଥିଲା, ସେତେବେଲେ ମତେ ନେଇଥିଲେ ସେ ଜାଗାକେ, ଆରୁ ହାଡ଼କେ ବୁଲି ଯାଇଥିନୁ ଆମେ। ତ କେନ୍କେ ଯିମା ସେଟା ଆଜକା ମୁଇଁ ମାନେ ଆଗକେ କହୁଛେଁ। ଚାଲ, ଫିଲହାଲ ତ ବ୍ରଶ ପତର କରୁଁ, ଗାଧି ପାଧି କରିକେ ବାହାରମା। ତ ଚଲ ମୁଇଁ ଦେଖଉଛେଁ, ଚଲ ଲାଗି ରହି ତ। ରେଡ଼ି? ନି ହେବା ଥିଲେ ହେମି ବୋଲ। ଏଇଟା ଆକାଶର ଜେସିବି ଯେନ୍ଟା କି ନା ହୋ। ତାକର୍ ଷ୍ଟାଫ୍ ବାଲେ ଚଲାସନ୍ ବୋଲେ ତ, ତାକର୍ ଅଣ୍ଡରରେ ଅଛେ ସବୁ ଏଇଟା। ତ ଚାଲ, ମୁଇଁ ଦେଖଉଛେଁ, ଭ୍ଲଗ କଣ୍ଟିନ୍ୟୁ ଲାଗି ରହି ତ। A few moments later. ତ ଗାଇସ୍, ଫାଇନାଲି ଆମେ ଗାଧି ପାଧି କରି ମାନେ ରେଡ଼ି ହେଇପାରୁଛୁ। କିଛି ଏନ୍ତା ପ୍ରକାର ମାନେ ଲୁକ୍ ଅଛି ଆମର। हम मालूम है, तेरे बाप को मत सिखा। ତ ଗାଇସ୍, ଆମେ ଯାଉଛୁ ଆଜିକା ଆମର ବିଶ୍ୱ ପ୍ରସିଦ୍ଧ, ଯେନ୍ଟା କି ଆମର ଓଡ଼ିଶାର, ଏଇଟା ଆମର ଇଣ୍ଡିଆର ବି ମାନେ ବହୁତ ହି ବୃହତ୍ତମ ନଦୀ ବନ୍ଧ, ଯେନ୍ଟା ଅଛି ଆମର ବୃହତ୍ତମ ନଦୀ ବନ୍ଧ ଆମର ହୀରାକୁଦ ଡ୍ୟାମ୍। ତ ଆଜି ଆମେ ହୀରାକୁଦ ଡ୍ୟାମ୍ ନିକେ, ବାକି ଯାଉଛୁ ଆମେ ଇହାଦେ ଆମେ ଆମର ସୁରତ ଭାଇକେ ନେଇ ଯାଉଛୁ ତାଙ୍କର କଲୋନୀ ନିକେ। ତ ଚାଲ ଯିମା ସେ ବାବୁ ନିକେ ଆର୍ ହେଟାକେ ଧରି କରି ଏତେ ଯିମା ଆମେ ତିନି ପଟ ହୀରାକୁଦ ନା ହୋ। ସିନ୍ କରୁଛେ ହୋ। ବାକି କିଛି ଏନ୍ତା ପ୍ରକାର, ସରି, ଏନ୍ତା ପ୍ରକାର ନଜାରା ଅଛି ସକାଳ ଧର ମୁଁ ଦେଖ ସମ୍ବଲପୁର ସିଟିର। ତ ଫାଇନାଲି ବାବୁକେ ଭେଟି ଗନୁ ଇହାଦେ, ଇତାକେ ଧରି ଧୁରା କରି ଇହାଦେ ପଲାମା। ବାକି ହିରୋ ଦେଖୁଛ। କୁହୁଡ଼ି ଢାପିଛେ। मेरे को जाना पड़ेगा। चलो जल्दी चलो। ତ ଗାଇସ୍, ଫାଇନାଲି ଥ୍ରୀ ଇଡିୟଟ ମାନେ ଇହାଦେ ମିଶିକରି ଯାଉଛୁ, ଦେଖି ପାରୁଥିବ। ଆମେ ଯିମା କେନ୍କେ ହୋ? ହୀରାକୁଦର କେନ୍ ଠାନେ? ମିନାର। କେନ୍ ମିନାର? ମୁଇଁ ନାଇଁ ଜାନେ ହୋ। ये क्या बात करता है यार? ଯୋଉ ହୀରାକୁଦ, ଇହାଦେ ଚାଲ ଯିମା, ଦେଖଉଛେଁ, ଇନୁ ଅଛେ ମାନେ 11 କିଲୋମିଟର ଆର୍ ଅଛେ ବୋଲ ତ ହୀରାକୁଦ। ତ ଚାଲ, ଭ୍ଲଗ କଣ୍ଟିନ୍ୟୁ ଲାଗି ରହ ତ ଯିମା, ଦେଖଉଛେଁ କାଣା ଅଛେ, କାଣା ନି, ଆର୍ କେନ୍ତା କେନ୍ତା ସବୁ ଦେଖମା। ମାନେ ବହୁତ ଦିନ ପରେ ଛୁଆ ଥିଲି ଯେତେବେଲେ, ସେତେବେଲେ ଯାଉଥିନି, ସରି, ଯାଇଥିନି ବୋଲ ତ, ତାପରେ ଇହାଦେ ଯିମା ଚାଲ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସିନୁ ଆମର ଗାନ୍ଧୀ ମିନାର ନିକେ। ବାକି ସେଟା ଦେଖ ଉପରେ ଅଛି ମିନାର ଯେନ୍ଟା କି, ଆରୁ ଆମେ ଇହାଦେ ଯିମା ଇଆଡ଼ୁ କରି କରି, ଇ ରାସ୍ତାରୁ ଯିମା ଆମେ ଉପରକେ। ଆଉ ଇନୁ ମାନେ ଡ୍ୟାମ୍ ବି ସବୁ ଦେଖମା, ଆର୍ ଉପରକେ ବି ଚଢ଼ମା ଗାନ୍ଧୀ ମିନାରକେ ବି। ବାକି ଏଇଟା ଦେଖ ଆମର ପାର୍କିଂ ଏରିଆ ଯେନ୍ଟା କି ଅଛି ଇଆଡ଼େ। ତ ଚାଲ, ସକାଲୁ କିଛି ତ ନି ଖେଇ ଦେଲେ ଆସିକରି, ମାନେ ଗାଧି ପାଧି ଡାଇରେକ୍ଟ ପଲେଇ ଆସିଲୁ। ତ କାଣା ଆଜି ଚା ପାନି ପିଇମା, ଆରୁ ଖେଇ ପିଇ କରି ଉପରେ ଚଢ଼ମା। ବାକି ଟାଇମଟା ମାନେ 8 ବଜେ ଓପନିଂ ହେସି ଆର୍ 4 ବଜେ କ୍ଲୋଜିଂ ହେସି। ତ 8 ନି ବାଜବା, 7:30 ହେଇଛେ, ହେଥିର୍ ଲାଗି ଏଇନା ଟିକେ ଟାଇମ ପାସ୍ କର୍ମା, ରାତିକେ ଉପରକେ ଯିମା। ତ ଚାଲ, ଯାଅ। ଦେଖ, ଏମନ୍ କେଟା ମଗେଇ ଖାଉଛନ୍। ଏନ୍ତା ଜାନଛ ତ? କାଣା ରେ ବାବୁ, ଦେଖ ରେ। ଇଡଲି, ଇଡଲି ଚନା। ତ ଫାଇନାଲି ଗାଇସ୍, ମାନେ ଖାନା ପିନା ସବୁ କରିଦେଲୁନ, ଆର୍ ଇହାଦେ ମାନେ ଉପରେ ମାନେ ଗେଟ୍ ବି ଖୁଲି ଗଲାନ। ତ ଚାଲ ଯିମା ଆମେ ଉପରକେ ଇହାଦେ। ବାକି ଏନେ କିନି ଟିକେଟ୍ ନଉଛନ୍ 5 ଟଙ୍କା ଲେଖାନ୍ ତ, ଗେଟ୍ ନୁ ଏଖା ଷ୍ଟାର୍ଟିଂ ରୁ ଏଖା ନେଇ ଯାଉଛନ୍ ନ। ଆର୍ କିନି ବିନା ହେଲମେଟ୍ ରେ ଏଖା ନି ଆସବ କହିଦଉଛନ୍, ବାଇକ୍ ରେ ଯଦି ଆସଛ ବୋଲେ କିନି ବିନା ହେଲମେଟ୍ ରେ ନି ଆସବ। ଯଦି ମାନେ ହେଲମେଟ୍ ନି ଆନବ ବୋଲେ ଉପରକେ ଯାଇ ନି ଦେବାର୍, ହେଲମେଟ୍ ନିହାତି ଜରୁରୀ ହେ। ବାକି ଯେନ୍ ମାନେ ନି ଆନବାର୍ କିନି ଇ ଦୁକାନ ଇନେ ଦେଖ ସବୁ ମାନେ ଅଛେ ଏଠାନେ କିନି 50 ଟଙ୍କା ଭାଡ଼ାରେ କିନି ହେଲମେଟ୍ ଦେଇ ଦଉଛନ୍। ବାକି ଆମେ ତ ନି ଆନତେ, ହେଥିର୍ ଲାଗି ଏନେ ନଉଛୁ ଗୁଟେ ହେଲମେଟ୍ ଧରି କରି ଯାଉଛୁ ଇହାଦେ। ଚାଲ, ଟିକେଟ୍ ଫିକେଟ୍ କାଟି କୁଟା କରି ଯିମା ଆମେ ଆଗକେ, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହି ତ ଦେଖ ଚାଲ, ଆର୍ ହେଲମେଟ୍ ନିହାତି ଜରୁରୀ ହେ। ତ ଚାଲ ଦେଖ ଉପରକେ ଯିମା। ତ ଇଟା ଦେଖ ଆମର ଟିକେଟ୍ କାଉଣ୍ଟର ଅଛେ ସେଟା କି, ଆଉ ଇଟା ଦେଖ ଲେଖା ହେଇଛେ ସବୁ 5 ଟଙ୍କା ଲେଖାନ୍ ଟିକେଟ୍, ଦୁଇ ଚକିଆ ଯେନ୍ ମାନେ ଅଛେ 10, ଚାର୍ ଚକିଆରଟା 20। ଫାଇନାଲି ମୁଇଁ ଟିକେଟ୍ ପତର କାଟିଦେନି ମୋରଟା। ମୋର ଏକଲାଟା ପୁରା ତ, ବାକି କିନି ସେମାନେ ତ ଅଛନ୍ ତ ପଛଆଡ଼େ। ତିନି ଲୋକ୍ କାଣା କି ବସିକରି ବଇନ ଅଛନ୍, ଦେଖୁଛେ ହେଥିର୍ କିନି। ସେମାନେ ପଛେ ଆଡ଼େ ମୁଇଁ ଯାଉଛେଁ ପୁରା। ମାନେ ଏଇଟା ଗୁଟେ ଚେକ୍ ଗେଟ୍ ଅଛେ, ତାପରେ ଆଉ ଗୁଟେ ଅଛେ ଆଗକେ ଟିକେ ଗଲେ, 500 ମିଟର ଖଣ୍ଡେ ଗଲେ ଆଗକେ ଆଉ ଗୁଟେ ଅଛେ। ଦୁଇଟା ଅଛେ ବଲ ତ, ତାପରେ ହେତ୍କେ ଉପରେ ନିନ, 2 ନମ୍ବରଟା ପରେ ହେତ୍କେ। ବାକି ଚାଲ, ମୁଇଁ ଯାଉଛେଁ ଆଗେ ଆଗେ, ସେମାନେ ଆସବେ ନ ପଛେକା। ଚାଲ, ମୁଇଁ ଯାଉଛେଁ, ଦେଖଉଛେଁ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିଥ, ଯିମା। ଏଇଟା ଦେଖ ଆମର welcome to main dam Hirakud. ସିଧା ଅଛେ ଆମର ଗାନ୍ଧୀ ମିନାର, ଆଉ ଏଇଟା ଗୋଟେ ଅଛେ ଆମର ତଲେ ଯେନ୍ ରାସ୍ତା ହେଇଛେ ବୋଲେ, ଡ୍ୟାମ୍ର ତଲେ ଅଛେ ରାସ୍ତା। ତ ଗାଇସ୍, ମୋର ପଛୁଆଡ଼େ ଅଛେ ଯେନ୍ଟା କି ଆମର 2 ନମ୍ବର ଚେକ୍ ଗେଟ୍ ଯେନ୍ କହିଥିଲି ଏଇଟା ସେଟା। ମାନେ ଏଇଟା ଆମର ପୋଲିସ କ୍ୟାମ୍ପ ଅଛେ, ଆରୁ କିନି ଇନେ ଏଖା ଆମର ଯେନ୍ ମେନ୍ ଡ୍ୟାମ୍ ଯେନ୍ ଭିଉ ଦିଶୁଛେ ସେ ଜାଗା ଅଛେ ବୋଲେ ତ। ବାକି ସାଇଡ୍ ଯିବାର ମନା ଅଛେ ବୋଲେ ତ, ବନ୍ଦ ଅଛେ ଇହାଦେ। ତ ଚାଲ ମିନାର ଯିମା, ମିନାର ଉପରୁ ଏଖା ଦେଖମା ସବୁ କିଛି ଯୋଉ। ତ ଫାଇନାଲି ଗାଇସ୍, ଆମେ ପଲେଇ ଆସୁନ ଆମର ମିନାର ନିକେ, ଟପ୍ ନିକେ। ବାକି ସିଆଡ଼େ ଅଛେ ମିନାର, ଆରୁ ଇଆଡ଼େ ଦେଖ ନଜାରା। ଭାଇ ସାହେବ, କାଣା ଖତରନାକ ନଜାରା ଦିଶୁଛେ। ବାକି କାଣା କହେସନ୍ କି ମାନେ କୁହୁଡ଼ି ଢାପି ଯାଇଥିଲା, ଟିକେ ଝାପ୍ସା ଦିଶୁଛେ। ବାକି ସିଆଡ଼େ ଦେଖ, ସେ ତଲେ ଏଟା ଘରଟେ ଅଛେ, ଦେଖ ଏଟା। ହେଟା ଦେଖ, ଘର ଦୁଇଟା ଦିଶୁଛେ ଖାଲି। ଆଉ ଚାଲ ଦେଖଉଛେଁ। ଉପରେ ମିନାର ସେଟା ଦେଖ, ସେ ଉପରେ ଅଛେ, ତ ସିଆଡ଼େ ଉପରେ ଚଢ଼ମା, ଚାଲ ଦେଖଉଛେଁ ମୁଇଁ। ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହିଥ, ହେନକି ଯିମା, ଦେଖଉଛେଁ କେନ୍ତା କେନ୍ତା ଅଛେ ସିଆଡ଼େ ନଜାରା। ତ ଗାଇସ୍, ମାନେ ଫାଇନାଲି ଇହାଦେ ଚଢ଼ବାର୍ ଟାଇମ୍ ଆସିଲାନ, ବାକି ସାମନାରେ ମନ୍ଦିରଟେ ଅଛେ, ଆଉ ଆମର ଏଇଟା ଅଛେ ଯେନ୍ଟା କି ଗାନ୍ଧୀ ମିନାର ହୀରାକୁଦ। ଚଲୋ ଚଢ଼ମା ଉପରେ, ତାପରେ ଦେଖ। ତ ଚାଲ, ଇନ ଟୁର୍ ଦଉଛେଁ ମୁଇଁ, ବାକି ସାଇଡ୍ ସାଇଡ୍ ଦେଖ, ମାନେ ସବୁଆଡ଼େ ଗାର୍ଡେନ ଏଇଟା ଅଛେ। ଭାଇ ସାହେବ, କ୍ୟା ନଜାରା ହେ! ମାନେ ସବୁ ଏଇଟା ଦେଖ, ଡ୍ରଇଂ ପରେ ମାନେ ଗଛ ଗୁଜା ଏଇଟା କରାହେଇଛି। ତ ଇନ ପାଏନ୍ ନି ଆବାର୍ ହେଲେ ଆସି ବୋଲେ ତ ଚାଲ। ସୁଖା ପଡ଼ି ଯାଇଛେ। ମୋର୍ ପଛେ ପଛେ ଆସୁନ୍, ଦେଖୁନ୍ ସବୁ। ଉପରେ ଚଢ଼ମା, ଆମର ଗାନ୍ଧୀ ମିନାର। 64 ଫିଟ୍। ହଁ। 64 ଫିଟ୍ ଅଛେ। ବାକି ଚାଲ, ଫଲୋ, ଫଲୋ। ଖରା କଲାନ ରେ। ଏଇଟା ଦେଖ। ଏଇଟା କେନ୍ଟା ହବା କା? ବତକ। ବତକ ମିନ୍ସ? ବତକ ମିନ୍ସ, I don't know ୟାର। ବତକ। ବତକ। ବତକ ମିନ୍ସ ବତକ। ମିନି ହୀରାକୁଦ ଡ୍ୟାମ୍। ଏଇଟା ଦେଖ, ଏଥିର ଡିଟେଲ ଅଛି ଗାନ୍ଧୀ ମିନାର ବିଷୟରେ। ଦେଖ ଏଇଟା କେବେ ଏ ପଡ଼ି ନି ଜାନି ବାବୁ, ଚାଲ ହାଡ଼େ ଯିମା ଆମେ। ତ ଏଇଟା ଦେଖ, ଆମର ଆକାଶ ସାଙ୍ଗେ ଚଢ଼ଉଛନ୍ ଆମେ ଆଗକେ। ବାକି ଓ ଭାଇ ସାହେବ, ଇନୁ ନଜାରା ଦେଖ, ଏଇଟା କିଛି କେନ୍ତା ଦିଶୁଛେ। ସାମନେ ଦେଖ ଆମର ସୂର୍ଯ୍ୟ ଭଗବାନ। ଭାଇ ସାହେବ ରେ, ଏଇଟା ଅଧା ଉପର ବଲ ତ, ବାକି ସେ ଉପର ଅଛେ ତାଲି। ଇନୁ କିଛି ଏନ୍ତା ପ୍ରକାର ଭିଉ ଦିଶୁଛେ। ଓ ଭାଇ, ରାତି ଲାଇଟ୍ ହେଟା କରାହେଇଛେ ଦେଖ, ସାଇଡ୍ ସାଇଡ୍ ପୁରା ଖତରନାକ ଦିଶୁବା ପୁରା। मौसम तो ऐसा लग रहा है दिल गार्डन गार्डन। गार्डन तो बहुत ଅଛି। बहुत मजा आ रहा है। ଦେଖ, ଇନୁ କିଛି ଏନ୍ତା ପ୍ରକାର ହେଟା ଅଛେ, ଆମର ରୋପୱେ ସେଟା ଯେନ୍ଟା ଅଛେ, ମାନେ ତଲୁ ଏ ବସ ପାର୍କ ନୁ ଆମର ଯେ ସେ ତଲେ ମୁଇଁ ଯେନ୍ ସେ ଉଦ୍ୟାନର ଦେଖେଇଥିଲି, ମାନେ ସେ ଉଦ୍ୟାନର କିନି ଉପରକେ ହେନୁ ଅଛେ, ମାନେ ତ ବଲ ତ ସେଟା କାଁ ବସନ୍ କି ହେନେ ତାକର ଅଫିସ ଅଛେ, ସେନୁ ବସିକରି ଆଇବ ଏଇଠାନକେ, ଏଇଟା ଡାଇରେକ୍ଟ ଉପରକେ ମିନାର ନିକେ ପଲେଇ ଆସବ, ଯେନ୍ଟା କି ଆମର ଟିକେଟ ଅଛେ କେତେ ହୋ? 115। ତ କିଛି ଏନ୍ତା ପ୍ରକାର ଅଛେ ଏଇଠାନୁ, ହେଲେ ଆମେ ଚାଲି ଚାଲି ନି ଆସି, ସରି, ଚାଲି ଚାଲି ଆସିଛୁ, ମାନେ ଏଥିରେ ନି ଆସି। ବାକି ଚାଲ, ଆହୁରି ଉପରକେ ଯିମା ଆର୍ ଉପରୁ ନଜାରା ଦେଖମା। जो आगे चलो, चलते रहो, बढ़ते रहो, आगे बढ़ो। ଚାଲ, ଆଗକେ ଯିମା ଇହାଦେ। ଏଟା ଆମର ଲଭ୍ କପଲ ମାନେ ଦେଖୁଛ କି କାଁ କାଣା ମାନେ ଘାରି ଦେଇଛନ୍ ଯେ। ଗଜବ ରେ, ସବୁ ନେଟେ ଲେଖା ହେଇଛି ରେ। ऐसा मत करो मेरी जान। ତ ଫାଇନାଲି ଗାଇସ୍, ଆମେ ପଲେଇ ଆସିନୁ ଆମର ମିନାର ଟପ୍ ନିକି। ବାକି ଇନୁ ଚାଲ ଭିଉ ଦେଖ କେନ୍ତା ଅଛେ। ଭାଇ ସାହାବ, ଏଟା ଦେଖ, ଆମର ଏଣ୍ଟ୍ରି ଗେଟ୍ ଯେନ୍ଟା କି ସାଡୁ ଆସ୍ନା ଆମେ ଇହାଦେ ଉପରକେ, ଆର୍ ଇନେ ଆମେ ସେତେବେଳେ ଦେଖୁଥିନୁ ମୁଇଁ, ଆର୍ ଇନୁ ଏତ୍କେ ଦେଖଉଛେ ଆମର ଡ୍ୟାମ୍ ଯେନ୍ଟା କି। तो पेश है आपके सामने ଇଣ୍ଡିଆର ନମ୍ବର 1 ମାନେ ବିଗେଷ୍ଟ ଡ୍ୟାମ୍, ଯେନ୍ଟା କି ଆମର ହୀରାକୁଦ ଡ୍ୟାମ୍। ଭାଇ ସାହାବ ରେ, କ୍ୟା ନଜାରା ଦେଖୁଛ କେଁ ଇନୁ। ବାକି କୁହୁଡ଼ି ଢାପି ଯାଇଛେ ବୋଲ ଯେ କିନି ହେଥିର୍ ଲାଗି ହେତେ ଟିକେ ଖାସ୍ ନି ନଜାରା ଆସବାର୍। ବାକି ଦେଖୁଛ କିନି, ସେଟା ତଲେ ଦେଖ, ରାସ୍ତାରେ ଆମର ସ୍କୁଟିଟେ ଯାଉଛେ। ଓ ଭାଇ, ସିଆଡ଼କେ ବୋଲେ ତ ବନ୍ଦ ଥିଲା ବୋଲେ ତ। ଚାଲ, ଆମେ ଗଲା ବେଲେ ଫେର୍ ବି କିନି ପଛରେ ଦେଖମା। ଏଲାଉ କରବେ କାଇଁ, ଏଲାଉ କଲେ ଯାଇ ଦେଖମା ସିଆଡ଼େ ଟିକେ। ବାକି ଇନୁ ଭିଉ ଦେଖୁଛ କିନି, ସବୁ ଏକା କୁହୁଡ଼ି ଦାବିଛେ, ନି କହବ ନା କିଛି କଥା। ଓ ଭାଇ, କାଣା ନଜାରା ଦିଶୁଛେ ଏଠାନୁ, ପୁରା ଗଜବ ହେ। କେନ୍ତା ଲାଗଲା ଆକାଶ? ଆସିକରି ପଇସା ବସୁଲ ହେଲା କି ନି? ପୁରା, ଲେକିନ୍ ହେନା ବସି ନାଇଁ ପାରନା। ଓ, ରୋପୱେର କଥା କହୁଛ କେଁ? ବାକି ଆମର ଯେନ୍ତା ଉଦ୍ୟାନ ଦେଖ, ଜବାହର ଉଦ୍ୟାନ ଦେଖ, କିଛି ଏନ୍ତା ଦିଶୁଛେ। ଆମର ରୋପୱେ ଯେନ୍ କହୁଥିଲି ମୁଇଁ, ସେ ସେଣ୍ଟରଟା ଦେଖ, ସେଇଟା ଦେଖ, ସେଟା ହଉଛେ ଆମର ସେଣ୍ଟର, ସେନୁ ଆସୁଛେ ସେଟା ରୋପୱେ, ଆରୁ ଇନକେ ଆସୁଛେ ଦେଖ। ଆର୍ ଆମେ ଯେନ୍ ଦେଖ, ସେଠାନୁ ଆମେ ସେ ଦେଖ, ତଲୁ ସେଟା ଯେନ୍ ଅଛେ, ହେଠାନେ କିନି ଆମର ଟିକେଟ କାଉଣ୍ଟର ଆମର, ହେନୁ ଟିକେଟ କାଟିକରି ଆମେ ଉପରୁ ଆସ୍ନୁ, ଉପରକେ କିନ୍ଦିରି କିନ୍ଦିରି କରି। ବାକି ଗଲା ବେଲେ ବହୁତ ହି ଚିନ୍ତା ନା ହୋ। କାଏଁ ବୋଲ? କାଏଁ ଢଲାନ ଅଛେ, ଗୁଡ଼ଗୁଡ଼ି କରି ପଲେଇ। ଏଲା ବେଲେ ତେଲ ଖର୍ଚ୍ଚା ହେଲେ ଗଲା ବେଲେ ସବୁ ବସୁଲ ହେଇଯିବା। କାଏଁ ଗୁଡ଼ଗୁଡ଼ି ଗୁଡ଼ଗୁଡ଼ି ଯିବ ନ। ବାକି ଚାଲ, କିଛି ଏନ୍ତା ଏଖା ଅଛେ। ଇହାଦେ ତଲକେ ଯିମା ନ। ଆରୁ ସେଟା ଦେଖ, ଯେନ୍ ସେଟା ଅଛେ, ସେନେ ଆମର ପାଏନ୍ ଛାଡ଼ସନ୍ ଆମର। ସିଆଡ଼େ ମାନେ ଗେଟ୍ ଖୁଲା ଅଛେ, ସିଆଡ଼େ ଗେଟ୍ ଅଛେ ବୋଲ ତ। ଆର୍ ଉପରେ ରାସ୍ତା ଅଛେ। ବାକି ଚାଲ ତଲକେ ଯିମା, ସେ ସାଇଡ୍ କେ ଯାଇ ଦେବେ ତ ଭଲ୍ କଥା, ଯାଇ ଦେଖମା ଚାଲ। ଏଲାଉ କରିଦେ, ସରି, ଏଲାଉ କରିଦେବେ ତ। ଯୋଉ ଫିଲହାଲ ତଲକେ ଯିମା ଇହାଦେ। କିଛି ଏନ୍ତା ନଜାରା ଦେଖୁଛ କି ନି? ତ ଫିଲହାଲ ମାନେ ଉପରୁ ପଲେଇ ଆସ୍ନୁ, ସେନୁ ଚଢ଼ି କରି, ସରି, ଉତରି କରି ପଲେଇ ଆସ୍ନୁ ଆମର ବନ୍ଧ ନିରୀକ୍ଷଣ ସ୍ଥଳ, ମାନେ ଆମର ଡ୍ୟାମ୍ ର ଭ୍ୟୁ ପଏଣ୍ଟ ଯେନ୍ଟା କି। ଭାଇ, ଚାଲ ଦେଖ, ଏନର ଭ୍ୟୁ କେନ୍ତା ଅଛେ ୟାର, ନଜାରା ଇନୁ କେନ୍ତା ଦିଶୁଛେ, ଇଏ ଦେଖ, ଚାଲ। ଓ ଭାଇ ସାହାବ, କାଣା ନଜାରା ଇନୁ ଦିଶୁଛେ, ଦେଖୁଛ କି ନି? ପୁରା ଗଜବ ହେ। ସେଟା ଦେଖ ଗାଇସ୍, ଆମର YouTube ice cream. ଓ ମାଇ ଗଡ୍, ୟୁଟ୍ୟୁବ ଆଇସ୍କ୍ରିମ କେନେ ଥିସି? ଇନ ଅଛେ ବୋଲେ ତ କେହି ନାଇଁ ଥିଲେ ବି। ବାକି ଇନୁ ଦେଖ, ଖତରନାକ ଏଟା ଦେଖ, ରୋଡ ଅଛେ ନ। ଦେଖ, ଯେନ୍ ମାନେ କିନ୍ଦ୍ରି କରି, ଆମେ କିନି ବହୁତ କିନ୍ଦ୍ରି ନୁ ବୋଲ ତ, ହେଲେ କିନି, ସେନେ ଦେଖ, ହେନା କିନି ଗାଡ଼ି ପାର୍କିଂ ରୋଡଟା ଅଛେ ବୋଲେ ତ, ହେନେ ରଖି କରି କିନି, ହେନେ କଲେ ଗଲେ ସିଢ଼ିରୁ ବି ଉପରକେ ପଲେଇ ଆସି ପାରବ, ଅଚିନ୍ତା। ଆମେ ହେଲେ ବହୁତ କିନ୍ଦ୍ରି ଦେଇଛୁ। ଭାଇ, ନଜାରା ଦେଖ। ତ ଗାଇସ୍, ମାନେ ତଲକେ ପଲେଇ ଆସୁନ, ଆମର ଯେନ୍ଟା 2 ନମ୍ବର ଚେକ୍ ଗେଟ୍ ଯେନ୍ଟା କି, ଆର୍ ସେଠାନେ ଏକା ଆମର ଡ୍ୟାମ୍ କେ ଯିବାର ରାସ୍ତା ଅଛି। ବାକି ଡ୍ୟାମ୍ କେ କିନି ଯେଇ ଦଉଛନ୍, ହେଲେ କିନି ଫଟୋ ଘିଚି ନି ଦେବା, ହେଥିର୍ ଲାଗି ନି ଯିବାନ। ଆପଣମାନଙ୍କର ଲାଗି ଏକା ଯିମି ବୋଲଥିନି, ମାନେ କିନି ମୁଁ ଦେଖାବାର୍ ଲାଗି ଏକା ତ ମୁଇଁ ଯେନ୍ ଜାନଛ, ଦେଖାବାର୍ ଲାଗି ଏକା ଯିମି ବୋଲଥିନି, ହେଲେ କାଁ କରିମି, ନି ଯାଇ ଦେବାର୍, ମାନେ ଭିଡ଼ିଓ ସୁଟ୍ ନି କରବାର୍ କି ଫଟୋ ବି କ୍ଲିକ୍ ନି କରିଦେବାର୍, ସେଥିର୍ ଲାଗି ନି ଯିବାର୍ ନ ମୁଇଁ। ତ ଫିଲହାଲ ଯାଉଛନ୍ ଆମେ ଏଇଟା ଘରକେ ଇହାଦେ ପଲାମା ନ। ତ ଚାଲ, ଭିଡ଼ିଓଟା କିଛି ଆଜିର ଏନ୍ତା ଏକା ଥିଲା। ବାକି କାଣା କମି, ଏଇଟା ମାନେ ରାସ୍ତା ପୁରା ଏକ ନମ୍ବର ବନା ହେଇଛେ, ଜାଣା କହ। ବାକି ଭିଡ଼ିଓଟା କିଛି ଏନ୍ତା ଏକା ଥିଲା। ଆଜିର ଭିଡ଼ିଓକେ ଏନେ ଏକା ଏଣ୍ଡ କର୍ମା ନ। ବାକି ଯେନ୍ତା ଜାନଲ କି ଆମେ ଆଜି ଆସିନୁ ଆମର ହୀରାକୁଦ ଡ୍ୟାମ୍ ଗାନ୍ଧୀ ମଇଦାନ ନିକେ, ଆର୍ ସବୁ କିଛି ଦେଖାମା। ତ ଭିଡ଼ିଓଟା ଭଲ୍ ଲାଗିଥିଲେ ଭିଡ଼ିଓ କରିଦେବ ଲାଇକ୍, ଆଉ ଚ୍ୟାନେଲ୍କେ ଯେନ୍ ନୂଆ କରି ଆସିଛ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ବାକି ଦେଖା ହେମା ଫେର୍ ଥରେ ଜବରଦସ୍ତ ବାଲା ଭ୍ଲଗ୍ ସାଙ୍ଗେ। तब तक के लिए ଜୟ ମାତା ରାନୀ, ଜୟ ମା ସମଲେଇ, ଟେକ୍ କେୟାର।